ହେଲୋ ଗାଏସ୍, ଜୁହାର, ଜୟ ମା ସମଲେଇ। ଆଜି ଆସିଛି ମୁଇଁ ଡ୍ୟୁଟି। ଆଉ ଇଟା ସାଇଡ୍‌ରେ ଦେଖି ପକଉଥିବ, ପଲେଇ ଆସଲି ବାଲୁଆନି କିନା। ସାଇଡ୍‌ରେ ଏଇଟା ଆଉ ଗୁଟେ ମେସିନ୍‌ଟେ ବି ଚାଲିଛେ, କାମ ଚାଲିଛେ। ତ ତାପରେ ମୁଇଁ ପଲେଇ ଆସି ଭାଇବ୍ରୋ ଲୋଡ଼ିଂ କରବାର୍ ଲାଗି। ତ କୁଡ଼ି କୁଡ଼ା କିନା ଭାଇବ୍ରୋଟା ବି ଫାଇନାଲି ଲୋଡ୍ କରିଦେସୁଁ। ତାରପରେ ଏଇଟା ଦେଖି ପାରୁଥିବ, ପଲେଇ ଆସୁଛେ ରୋଡ୍‌କେ ବାହାରବାର୍ ଲାଗି। ତାରପରେ ପଲେଇ ଆସୁ ଆମେ ଖାନା ଖାଇବାର୍‌କେ, ଆଉ ଆସିକିନା ଦେଖସୁଁ ଯେ ବହୁତଟେ ଲୋକ୍ ଭିଡ଼ ଥିସନ୍। ଆଉ ଫେର୍ ବି ଆଡଜଷ୍ଟ କରି କୁରା କରି ଖାନା ଖୁନି ଖେଇ ପକାସୁଁ ଆଉ ପଲେଇ ଆସୁଁ ଯେ ଦେଖସୁଁ ଯେ ତାରପରେ ଇନ ବି ମନ୍ତ୍ରୀ ପ୍ରକାର ଖାନା ଚାଲୁଥିସି। ତାରପରେ ମୁଇଁ ପଲେଇ ଆଏସି ବସ୍ ଷ୍ଟାଣ୍ଡ ନେ। ବସ୍ ଷ୍ଟାଣ୍ଡକେ ଦେଖସି ଯେ ବହୁତ ଭଲ୍ ଦିଶଥିସି। ତ ବାହାରେକେ କେନ୍ଦ୍ରି ଦେସି ବସ୍ ଷ୍ଟାଣ୍ଡର। ଆଜିର୍ ମିନି ବ୍ଲଗ୍ ଏତ୍କି ଥିଲା, ଫେର୍ ଦେଖାମା ଆର୍ ଗୁଟେ ମିନି ବ୍ଲଗ୍‌ରେ। ଜୟ ମା ସମଲେଇ।